Hello friends, welcome to my village YouTube channel with another new video. ତ ଏ ଭିଡ଼ିଓରେ ଚାଲୁନ୍ ଆଜି କାଣା କାଣା ଦେଖାମି। ଆମେ ଫାର୍ଷ୍ଟ ଆମର୍ ଗାଁର ମନ୍ଦିରରୁ ଷ୍ଟାର୍ଟ କର୍ମା। ତ ବ୍ୟାକ୍ କ୍ୟାମେରା କରୁଛେଁ ମୁଇଁ ଟିକେ। ଇଟା ହଉଛେ ଆମର୍ ଗାଁ ଶିବ ମନ୍ଦିର, ଦେଖିପାରୁଥିବେ। ଇଟା ହଉଛେ ଆମର୍ ଗାଁର ଶିବ ମନ୍ଦିର। ତ ଆଜି ଆମେ କେନ୍ ବନ୍ଧରେ ଗାଧସୁଁ ଆର୍ ସେ ବନ୍ଧର କାଣା ଅସୁବିଧା ଅଛେ, ତ ପାଣିର କାଣା ଅସୁବିଧା ହେସି, ସେ ବନ୍ଧ କେନ୍ତା ପରିସ୍ଥିତି ଅଛେ, ଚାଲୁନ୍ ଦେଖବେ ଭିଡ଼ିଓରେ। ଦେଖାମି ଆପଣଙ୍କୁ। ଯିମା ଏଟା ବନ୍ଧକେ। ଏ ଟାଙ୍କି ବି ବନୁଛେ, ଟାଙ୍କି ବି କମ୍ପ୍ଲିଟ୍ ନି ହେବାର୍ ତାଲ୍। ପାଣିର ମହାନ ଅସୁବିଧା ହେ। ବନ୍ଧ କେନ୍ତା ଅସୁବିଧା ହେଇଛେ ଦେଖବେ, ଚାଲୁନ୍। ଇଆଡ଼େ ଯିମା ଏଟା। ଖରା ଦିନେ ବହୁତ ଅସୁବିଧା। ନଦୀ ଅଛେ, ନଦୀରେ ତ ସବେ ଲୋକ୍ ଗାଧେଇ ନି ପାରନ୍। ପିଲାମାନେ ଯାଏସନ୍ ଆର୍ ଝିଅମାନେ କେନ ଏତେ ଦୂର୍ ଯାଇପାରେ, ନଦୀଟେ ଦୂରେ ଅଛି କିନି। ଏଟା ହଉଛେ ଆମର୍ ବନ୍ଧ। ଦେଖୁନ୍, ବନ୍ଧରେ କେତେ ଲଟା ହେଇଛେ ଖାଲି। ଇଆଡ଼େ ବି ଘାଟ ଅଛି, ଘାଟ ପୁରା ଦିଶବାର୍ ନି। ଆଉ ଇଆଡ଼େ ଗୁଟେ ବି ଘାଟ ଅଛି, ସେ ଘାଟ ବି ଦିଶବାର୍ ନି, ପୁରା ଲଟା ନ ପୁରା। ବହୁତ ପାରେ ସଫା କରାହେଇଥିଲା, ଫେର୍ ବି ଲଟା ବହୁତ ହେଇଯାଇଛେ। ପୁରା ଗାଧି ଏକା ନି ହେବାର୍। ଖରାର୍ ଦିନେ ପାଏନ୍ ଟିକେ ପାଇବାର୍ ଲାଗି ବହୁତ ଅସୁବିଧା। ଦେଖୁଛନ୍ କେଁ, ପୁରା ଲଟା ନ, କେନ ଗାଧି ଏକା ନି ପାରନ୍। ଗାଧଲେ ଏନ୍ତା ଖୁଜା ଖୁଜାସି ଯେନ୍ ହିସାବରେ ଯେ କାଣା ହେଲେ ଗାଧି ପାରବ। ଇଥିରେ, ଇଠାନୁ ତ ନଦୀ ବହୁତ ଦୂରେ ହେବା, ନଦୀକେ ଗାଧି ଯିବାର ବହୁତ ଦୂରେ ହେସି। ଖରାଦିନେ ନଦୀ ଗାଧି ଯିବାଟା ସମସ୍ତଙ୍କ ପାଖେ ସୁବିଧା ନି ହେଇପାରେ। ତ ତଥାପି ବନ୍ଧରେ ଆଡ଼ଜଷ୍ଟ କରସୁଁ, କେନ୍ତା କରବୁ ଆରୁ। ଯେତେ ଲଟା ହେଇଛେ ଯେ କାଣା କରବୁ। ଝିଅମାନେ ତ ଯାଇ ନି ପାରନ୍ ଏଖାନ୍ ନଦୀକେ, ସବେ ଇନ ଗାଧସନ୍। ଟିକେ ଟିକେ ଏନ୍ତା ସାଇଡ଼୍ ସାଇଡ଼୍ କରିକିନା ଏଟା, ଏଠି ଏନ୍ତା ଘାଟ ବନା ହେଇଛେ ଏନ୍ତା। ତ ଟିକେ ଟିକେ ସାଇଡ଼୍ କରିକିନା ଗାଧସୁଁ। ଏଥିରେ ଯେନ୍ ତଲେ ଯେନ୍ ମଇଲା ଥିସି, ଯେନ୍ତା ଖୁଜାସି ଯେ କାଣା, ବହୁତ ଖୁଜାସି। ପାରେ ଗାଧଲା ବେଲେ ହସ୍ପିଟାଲ ଯିବାଟା ନା କିଛି ନି, ବହୁତ ଖୁଜାସି। କମ୍ପ୍ଲେନ୍ ବି ଦେଇଥିନୁ, ବାକି ଧ୍ୟାନ ନି ଦେବାର୍ କିଏ ବି। ଗାଁ ବାଲା ଟିକେ ସପୋର୍ଟ କଲେ ଆଉ ଟିକେ ଭଲ୍ ହେତା। କିନ୍ତୁ ଯାହାର କାମରେ ସେ ମାତିଛନ୍, ଆଉ ଆଜିକାଲି ତ ଜାନୁଛନ୍ ସେନ୍ତା ଅସୁବିଧା ହେ। ତ ଖରା ଦିନେ ବହୁତ ଅସୁବିଧା ହେସି। ପାଣିର ସୁବିଧା ହେତା ଯେ, ବାକି ଲଟା ଲଟି ନି ଫିକଲେ ଗାଧମା ବେଲେ ବି ବିପଦ ଅଛେ। ଯଦି ଗାଧି ଦେମା ବେଲେ ପୁରା ଯେନ୍ ହିସାବରେ ଖୁଜାବା ଯେ ଆର୍ କାଣା କହେବ। ଗାଧି ଏଖା ଆଦୁନେ ନେଇ ଏଖା ଗାଧି ଆସନ। ନଦୀ ଟିକେ ଦୁରିଆ ଅଛି ଇତାରୁ। ଯାଇ ନି ପାରନ୍ ସବେ। ପିଲାମାନେ ଯାଏସୁଁ ଆମେ ଟିକେ କେବେ କେନ୍ତା। ନିହେଲେ ବନ୍ଧରେ ଏଖା ଗାଧସୁଁ ଆଡ଼ଜଷ୍ଟ କରିକିନା। ଖୁଜାସି ଯେନ୍ ହିସାବେ ସେଣ୍ଡେ ସୁଣ୍ଡା କରି ବି ଗାଧସୁଁ। ନଦୀରେ କେତେ ଲଟା ହେଇଛେ। ପୁରା ଖଣିରୁ ଲାଗିଛେ ନ। ପୁରା ଖଣିରୁ। ବୁଝୁଛ କେଁ? ଇନ ପାଏନ୍ ଟିକେ ବି ନି ଦିଶବାର୍ ଇନୁ। ଖଣି ଅଛି ବି ଆରୁ। ଇନ ବନ୍ଧ ଜେଡ଼େ ଅଛି ଯେ, ତିନ୍ ଚାର୍ ଖଣ୍ଡ ଗାଁର ଲୋକ୍ ଗାଧଲେ ବି ସଫିସିଏଣ୍ଟ ଏ ପାଏନ୍, ହେତେ ରହେସି। କିନ୍ତୁ ଏଟା କେନ୍ ଲଟା ଗୁଟେ ହେଇଯାଇଛେ ତ ବିଲକୁଲ ନି ଛାଡ଼ା। ପାରେ ସଫା ବି କରିଥିନୁ, ଇଟା ଟିକେ ସଫା କରାହେଇଛେ ଇଟା। ଇନ ଗାଏ ତ ଆମର ପିସନ୍ ଖାଲି ପାଣି ପୁଣା ଟିକେ। ଦେଖୁଛ କେଁ? କେନ୍ତା ଝାପଣ ହେଇସି ପୁରା। ପୁରା ନ ଦେଖେଇ ଦଉଛେଁ ପୁରା, ଆମର ସେ ପୁରା ସେ ଘାଟ ତକ୍ ଦେଖୁଛେଁ ରହ। ଦେଖୁଛ ତ? ଖାଲି ମଝିରେ ଟିକେ ନିନ, ତରା ତରା ମଝିରେ ଟିକେ, ଆଉ ଟିକେ ହେଲେ ପୁରା ଲାଗିଯିବା ମଝିରେ। ଆଉ ଏଟା ବନ୍ଧ ଭଳିଆ ଜଣା ନି ପଡ଼େ ଏଖା, ଗୋଟେ ପଡ଼ିଆ ଭଳିଆ ଜଣା ପଡ଼ବା, ଘାସ ପଡ଼ିଆ ଭଳିଆ ଲାଗ୍ବା। ଦେଖୁଛନ୍ କେଁ? କେନ୍ ଲଟା ଯେ କିଏ ଜାନଛେ ବାବୁ, ମୁଇଁ ଯଦି ଜାନବାର୍। ଇନ ଟିକେ ଇଟା ସାଇଡ଼୍ କରସୁଁ, ଇନ ଟିକେ ଗାଧା ଗୁଧି କରସୁଁ, ଇଟା ଟିକେ। ଇଟା ଘାଟ ଅଛି, ଟିକେ ସାଇଡ଼୍ କରସୁଁ, ପାଖରୁ ତ ଲାଗିଛେ ନା ଇଟା। ହେଟା ବି ଟିକେ ଛାଡ଼ିଛେ, ଆଉ ଟିକେ ଆଉ କେତେ ଦିନ ପରେ ପୁରା ଜୁଡ଼ି ଯିବା, ପୁରା ଜୁଡ଼ି ଯିବା। ଗାଧି ହିଁ ନି ପାରୁଁ। ଦେଖୁଛନ୍ କେଁ? ପୁରା ଖରା ଦିନେ ମହାନ ଅସୁବିଧା, ପାଏନ୍ ଟିକେ ଯଦି ନି ହେଲା ବେଲେ। ତ ଆଜିର ଭିଡ଼ିଓଟା ଏତିକି ହିଁ ଥିଲା। ଯଦି ଭିଡ଼ିଓଟା ଭଲ ଲାଗଲା ବେଲେ like, subscribe and press the bell icon. Jay Hind, Vande Mataram.